ମଜା ଆସିଯିବା ନାଇଁ? ଆଜ୍ ରାତି ଦିଆଲି ଥି ଫଟକା ଫଟାମା। ହେଲେ ରୋହିତ, ଫଟକା ତ ବନ୍ଦ ହେଇଯାଇଛେ। ଆମେ ଖାଲି କୁପି ଥି ନିଆଁ ଲେଛାମା। କାଁ କରି ବେଲେ କିନି, ରକେଟ୍ ଲଗାଲେ ମତେ ଡର୍ ଲାଗ୍ସି ଗା। ହାଇଲା, ମୋର୍ ବାପା ମୋର୍ ଲାଗି ଝିରଝିରି ଆନିଦେଇଛନ୍, ଆଉ ମୁଇଁ ହେଟା ଲେଛାମି। ଏ ରୋହିତ, ବଲ୍ ଦେ ରେ। ଇ କାଣା ବଲ୍ ଦେବା ରେ? ଇ ତ ଦିଆଲି ଥି ମିର୍ଚା ଫଟକା ନାଇଁ ଫଟେଇ ଜାନେ। ଇ ଝିରଝିରି ଲେଛଉଛେଁ ବୋଲି ମିର୍ଚା ଫଟକା ଲେଛେଇ ନାଇଁ ଜାନେ ମୁଇଁ। କାଣା ଦେଖୁଛୁ ରେ ଖଟକରୁ? ଖଟକରୁ ବୋଇଲୁ ମତେ? ୟା ଡିସ୍। ରୋହିତ, ରୋହିତ, ରୋହିତ। ଇଏ ବୁଆଗୋ, ଏତ୍କି ତାକତ ଅଛେ ମୋର୍ ପାଖେ। ଇ ପିଲା, ଫୁଟବଲ ଦେଖ ରେ, ଇତି ଉପର। ହଁ, ହଁ, ଏତ୍କି ତାକତ। କାଣା ରେ, ବଫୁ ଦେଖଉଛୁ? ହଁ, ମାର୍ ତ ରେ ପିଲା ଏଟାକେ। ଡିସ୍। ଇଏ ହେ ବୁଆ, ମୋର୍ ବୁଠାନୁ ଏତେ ତାକତ। ହାୟ ରା, ଭୟଙ୍କର ବଫୁ ରେ ଭାଇ, କେନୁ ପାଇଲୁ? ଇଏ ବୁଆ, ଏଡ଼କି ଡେନା, ମୁଇଁ ନି ଜାନତେ ରେ ଭାଇ। ହାଇଲା, ଏଡ଼କି ଡେନା, ଦେଖ ରେ ଦେଖ ପୁତା। ଇଡ଼ି ଡେନା ଆଁଖ୍ ପିତଲି କଲା ରେ। ଆରେ ପୁତା, ଆରେ, ଆରେ ପୁତା। ଇୟା, ଢିସ୍। ଆଇଲା, ମଜା ଆସିଗଲା। ଲାଗୁଛି ତୁମେ ମିର୍ଚା ଫଟକା ଥି ଲେଛେଇ ନାଇଁ ଜାନ ଏନିଆ। ଆଉ ମାତ୍ର ଲେଛେଇ କିରି ଆଇବ ଲଢ଼ମା, ହେଁ? ଚଲ, ଚଲ, ଏବେ ଲେଛ। ମୋର୍ ସାଙ୍ଗମାନେ ମତେ କହୁଥିଲେ, ତୁମେ ପରେ ଖଟକରୁ ହ, ଆର୍ ଖାଲି ଝିରଝିରି ଲେଛାସ। ହେଁ? ମିର୍ଚା ଫଟକା ତୁମକୁ।